ପୁଆ, ଏତ୍କି ବେଲ୍ ହଲ ନାଇଁ କରି, ମୁଇଁ କି ସୋର୍ ନା ପାବା ତ ଦେଖ ହେଁ, ଏତ୍କି ବେଲ୍ ପତେ ସଲା ଅଛେ ନାଇଁ, ଯାଇছি। ବାବୁ ମାନକେ ଉଠା ଦେ। ଏ ବାବୁ ମାନେ, ଉଠା ରେ, ମୁଇଁ ଝାଡ଼କେ ଯାଉଛେ ହେଁ, ଘରେ ଥିବା, କେନେ କେନେ ଯିବା ହେଁ? ଘରେ ଘରେ ଖେଲତା ରହେବେ। ହଁ, ମୁଇଁ ଯାଉଛେ ହେଁ। ଆଜ୍ ସକାଲୁ ବାହାରଲି ଯେ ବେଲ୍ ଉତେ ମାଥାର୍ ଉପର୍ ସେ ଗଲାନ। ଚେରେ କି ଚିନ୍ ପରେ ବି ଦେଖା ନା ପାଇଲି। ହେଁ? ମୋର୍ ପିଲା ତିନିଟା ଅଛେ ଯେ କେନ୍ତା କରବେ? କାଁ କୁଇଟା ଗୁଟେ ହେଲେ ପାଇଲେ ନେତେ ଦେମି ବୋଲିଥିଲି ଯେ କିଛି ଗୁଟେ ବି ନା ପାଇଲି। ହେଁ? କେନ୍ତା କରସି ଆରୁ? ଜାନା, ଘରକେ ଜାନା, କାଁଟା କରତେ ଆରୁ? ଜାନା। କାଁ ହଲ ରେ, ଏତ୍କି ବେଲ୍ ହଲ, ଆମର କା ନା ଆବା। କାଁ ହଲ ଯେ ଆମେ ନା ଜାନୁ। କୁଇକେ ଗଲେ ରେ ବାବୁ ମାନେ? ହେଁ? ହଁ ବେଗା, ବାବୁ ମାନେ ଖେଲଛେ ଥେତି। ଏ ବାବୁ ମାନେ, ଆସ ରେ, ଏନେ ଆସ। ଆସ, ଏନେ ଆସ। ଆସ। ଚାଲ। ଚାଲ, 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 ଚାଲ। ଚାଲ, ବସ, ବସ, ବସ। ଆଜି କାଁଟା ଆନିଦେଲି? କାଁ କିରମି ରେ ବାବୁ, ଆଜ୍ ତ ଦିନ ସାରା ହରିଆଣ ହୁଲି, ଜଙ୍ଗଲେ ଜଙ୍ଗଲେ, କିଛି ବି ନା ପାଲି। ସେତାଲ ଅଛି ଯେ ଆନା, କଟତେ ଖାମୁ, ହାଁ? ଆନା। ଆସ, ଏନେ ଆସ। କେନ୍ତା ଲାଗୁଛି? ବଢ଼ିଆ ଲାଗୁଛି ନା? ଚାଲ, ଘରକେ ଯାଇ। ଚାଲ, ଚାଲ, ଚାଲ। ବାବୁ ମାନେ, ହେଲା ତ, ସବୁ ଫିକି ଦିଆ ଆସନେ, ହେଲା? ହଁ। ଚାଲ, ଚାଲ, ସମୁ ନେବେ, ଚାଲ। ଚାଲ, ଚାଲ। ବାବୁମାନେ, ଉଠ ରେ ସବୁ। ଉଠ ବାବୁମାନେ, ଉଠ, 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 ଉଠ। ଚାଲ, ଉଠ। ବାଃ। ବୁଖାର ଦୁଖତେ ଯାଉଛେ, ବାଃ। ଜଙ୍ଗଲ, ଜଙ୍ଗଲ ବୁଲେ। ବାବୁମାନେ, ତୁମେମାନେ ଘରେ ଥା, ହେଁ? ମୁଇଁ ଝାରକେ ଯାଉଛେଁ, କାଲି ତ କିଛି ନା ପାଇଲି, ଆଜି ଯାଇସି, କାଁ କାଣା ପାଇଲେ ଆନମି, ହେଁ? ଚାଲ ହେନ୍ତା, ଚାଲ, ସବେ ଚାଲ, ଯିମା, ବୁଲି ବୁଲା କରି ଆସବା, ଚାଲ। ଆଦିବାସୀ ଆମେ କୁଟିଆ କନ୍ଧରେ, ଜଙ୍ଗଲେ କରିଛୁ ବାସ। ଝରନ ପାନିରେ ଢାପ ଘୁଡୁକାରେ, ଦେଖ ଧାଙ୍ଗିରି ଧଙ୍ଗ, ଦେଖ ଧାଙ୍ଗିରି ଧଙ୍ଗରା ନାଚ। କୁଞ୍ଚି। ପୁରା ଖାମୁ। ଚାଲ। ଭଞ୍ଜାରୀ। ହଁ ମାମୁଁ। ଇ ମାଇଝି ମାନେ ମାର ବଡ଼ା କଲ କଲ କରିଦେସେ। କେନ୍ତା ମାମୁଁ, କହ ତ? ସକାଲ ପାଇଲେ ତ ଖାଲି ସେ ଗୁଟେ କଥା, କାଠ ଆନି ଯା, ଝାଟି ଆନି ଯା, ଇନେକେ ଯା, ସେନେକେ ଯା ବୋଲି। ମାନେ ସେ ଡଙ୍ଗର ଯେ ଇନେ ସେ କାଠ ଚୁନ୍ଦି ଚୁନ୍ଦି, କାଠ ଖୁଜି ଖୁଜି ମାର ମାନେ ପାଗଲି ଯିବା। ସେ ମାଇଝିର କଥା କାଣା କହେମି? ନାଇଁ କହନେ ମାମୁଁ, ମୋର୍ ମାଇଝି ବି ତ ହେନ୍ତା ବୋଲସି ବୋ। ସବକର୍ ଘରେ ହେନ୍ତା ନେବ, ସବୁ ତ ଉର୍ଗ ଚଣ୍ଡୀ ମାନେ। ଉବରିଲେ ବୋଇଲେ ନାଇଁ କେ, ବାଡ଼ନ ଖୁଟା ଛିଡ଼େଇ ଦେବେ। ମା କସମ। କଥା ନାଇଁ କହ ମାମୁଁ। ଆରୁ ପାଗଲ ହେଇଯିବୁ। କାଣା କର? ଶୁନ ତ ରେ ଭାଇ। କହ ବୋ। ମୋର୍ ମାଇଝିର କଥା ଆର୍ କାଣା କହିମି ରେ ଭାଇ? କାଲି କାଠ ନେଇଥେ ଯେ ଦିନ ସାରା ମକେ ରାନ୍ଧି କ ନେଇ ଦି। ହଁ। ମୋର୍ ହାତ କେ ଛିଡ଼େଇ କ ଚୁଇଲ ନେ ଲଗେଇ ଦେବାର ବେଲ ନାଇଁ ରେ ଭାଇ। କାଣା କରବୁ ମାଇଝିଟା, ବିହା ହେଲେ ମଲୁ, ନାଇଁ ହେଲେ ମଲୁ। ପୁରା ଖେଇ ଖେଇ ନେଇ କେ କଥା ଶୁନି ଶୁନି ତୋର ଦିନ ପଲେଇ ଯିବା। ଯାକେ ଜୁ ତାଲ। କାଠ ନେ ମାନେ ହେଲେ ବାଡ଼ନ ଖୁଟା ଛିଡ଼ା। କାମ କରୁଥିଲ। ମୋର୍ ମାଇଝି ବି ମକେ ବାଡ଼ନ ଖୁଟା ଛିଡ଼ା। ଚାଲ, ଚାଲ। କହ, ସେ ଝମେଲା। ଚାଲ ନବୋ। ଚାଲ, ଚାଲ। ମାମୁଁ। ହଁ। ଇ ଫରେଷ୍ଟର ବନୁଛନ୍ତି, ଆସିଗଲେ କେନ୍ତା? ମତେ ଖୁବ୍ ଡର ଲାଗୁଛେ। କାଣା ତୁଇ ଫରେଷ୍ଟର କେ ଚିନ୍ତା କରୁଛୁ? ତୁଇ ଯଦି କାଠ ନାଇଁ ନେଇ କରି ଯିବୁ ବେଲେ ତୋର ମାଇଝି ତୋକେ ଫଡ଼ା ଫଡ଼ା କରିଦେବା, ବୁଝଲୁ କି ନାଇଁ? ହେଥିର ଲାଗି ଫରେଷ୍ଟର କେ ମାର ଗୁଲି ଆର୍ କାଠ ଧର ଆର୍ ଘରକେ ଚାଲ, ନାଇଲେ ରାନ୍ଧି କରି ନାଇଁ ଦିଏ। ବାଡ଼ନ ଖୁଟା ଛିଡ଼ି ଯିବା। ହଁ। ଚାଲ, ଚାଲ, ଚାଲ। ମା, ଜଲଦି କେନ୍ ଆଡ଼େ ଯିମା ବୋ ଆଜି? ହେ ଆଡ଼େ ଯିମା, ହେ ଆଡ଼େ ଯିମା। ହେ ଆଡ଼େ ଗଲେ ଠିକ୍ ହେବା, ହେ ଆଡ଼େ ଭଲ୍ କାଠ ଅଛି। ଚାଲ, ଚାଲ। ଯିମା, ହେ ଆଡ଼େ ଯିମା, ଯିମା। ଦେଖ ଭଞ୍ଜା। ହଁ ମାମୁଁ। ଆଜି ତ ବାସି ପେଜ ବି ଆନି କରିଛୁ, ବୁଝଲୁ କି ନି? ଆଜି ଖାଇମୁ, ଆରୁ ସବୁ କାଠ ବୋଲେ, ସବୁ କାଠ ଆର୍ ନି ହେସି କେ ବଟଙ୍ଗର ଟା, ମଜାକ କରୁଥିଲି। କାଠ ନି କରେ, କାଠ ନି କରେ, କିଅର ଯିମୁ ମାମୁଁ? ନାଇଁ ଛାଡ଼ୁ। ନାଇଁ ଛାଡ଼ୁ। ହାଇ। ହଁ, ତ, ଚଲ କିଆ। ଚାଲ, ଚାଲ। Oh no! ଏକ ନମ୍ବର ଦିଶୁଛି। ଠିକ୍ ଅଛି। ଜଲଦି। ଇଟା ତ ଛୁଟୁନେ କା, ଇଟା ନେମୁ। ଠିକ୍ ଅଛେ, ଇଟା। ଇଟା ଗୋଟେ ବଡ଼ ନେମୁ। ଇଟା କୁଟୁଛେ ନା। କୁଟ, କୁଟ। ଇଟା କୁଟୁଛେ। ଉଠ ତାର ତ ଗାଁକେ। ଏ ବାବୁ ମାନେ, ଗେଟ୍‌କେ କାଏଁ କୁଟୁଛସ୍ ରେ? କାଁ ରେ? କାଁ ବୋଲୁଛେ? କାଁ ହେଲା? ନି କୁଟતો ଭାଇ। ନି କୁଟતો ଭାଇ। ତମେ ଇ ଗେଛ୍ ମାନେ କୁଟୁଛସ୍ ଯେ ଇନ ଜନ୍ତୁ ଫନ୍ତୁ କୁଇକେ ଯିବେ? ତମ୍ ମାନକର୍ ଲାଗି ଇ ଗେଛ୍ ମାନେ କୁଟତେ ନି ଅଛସ୍ ଯେ ପାନ୍ ବାଦଲ ବି ଠିକ୍ ଟାଇମ୍ ଥି ନା ପଡୁଛେ। ହେଁ? ଜୀବ ଜନ୍ତୁ ଫନ୍ତୁ ମାନେ ସବୁ ମରତେ ଯାଛେ। ହେଁ? ହେଟା ବି ସତ୍ କଥା ଯେ, କାଁ କରବ ତାନେ ଫେର୍? ଘରକେ କାଠ ଝାଟି ନାଇଁ ନେଲେ ବି ରାନ୍ଧି କେନେ ଖାଇମୁ ଆମେ ହେଲେ? ବି ବୁଝୁଛେଁ ଯେ ଶୁଖା କାଠ ମାନକେ ମାରତେ ନି ଆସ୍। ଜାନଲ? ଆରୁ କାଚା କାଠ ମାନକେ ନା ମାର। ଠିକ୍ କହୁଛେ, ଠିକ୍ କହୁଛେ। ହେନ୍ତା କଲେ ବି ହେବା। ଯେ ଇଟା କେନେ ପାଇଲ? ଇଟା ତ ହେ ଲୋକ୍ ଆଦେଲୁ, ଆମର୍ ବାବୁ ଦେଖଲ ତ ବିଟି ଆନଲୁ। ହଁ, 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 ହଁ। ହଏ। ଯେ ଇଟା କେନ୍ତା କେନ୍ତା କରମୁ ବୋଲୁଛ? ଇଟା ତ ପୁଡ଼ା ଦି ଖାମୁ ବୋଲୁଛୁ। ହଁ, ହଁ, ଭଲ୍, ଭଲ୍। କାଣାକେ ଦେଖୁଛେ ରେ? କାଣାକେ ଦେଖୁଛ? କାଣାକେ ଦେଖୁଛ? କାଁ ଆନଲା ସେ? ବାସି ପିସ୍। କାଁ କରସେ? ଖାଇସେ ତ, ଆର୍ କାଁ କରସେ? ଖାଇବ ଭାଇ? ହଇ। ହଉ। ଏ, ଭୋକ୍ ଲାଗୁଛେ। ଭୋକ୍ ଲାଗୁଛେ। ସତ୍ କଥା, ଡଙ୍ଗର କାଁଟା ଦଉଁ, ବାସି ଫିର୍ ପଟେ ପିଇବେ। ଆମେ ତ ଘରେ ଖାଉଛେ ଭାଇ, ଆମ ଜଙ୍ଗଲରେ ଥିଲା ଲୋକମାନେ କେନେ ଖାଉଛେ? ଦେଖିଛୁ? ଭଲ ଲାଗବା। ଯେ ଇଟା ବନା ବନି କରିଥିଲେ, ବାସି ଫିର୍ ସାଙ୍ଗେ ପିଇଥି ତ। ଯେ କେନ୍ତା ଶିଖିମୁ? ତୁମେ ତ ଡଙ୍ଗରେ କେନୁ ପାଇବ ରେ ବୁଆ, ତେଲ୍ ମସଲା ନି ହଲଦୀ? ଯେ ବନାବୁ। ସତ୍ କହୁଛେ। ପତର୍ ପୁତର୍ ଆନୁ। ଇଟାକେ ଫଟାମୁ, ଭରମୁ ଆର୍ ପୁଡ଼େ ପୁଡ଼ା ଦମୁ କି ପୁଡ଼େ ପୁଡ଼ା କରବି, ସେମାନେ ଖାଇବେ। ସେମାନେ ଖାଇବେ। ଠିକ୍ କଥା କହିଲେ। ହେନ୍ତି କଲେ ଠିକ୍ ହେବା। ହେନ୍ତି ଏକା କରବ ହେଲା। ଇଟାକେ ପୁଡ଼ା ପୁଡ଼ି କରି କରି ଖାଇବ। ମୁଇଁ ବି ମାଚିସ୍ ରଖିଛେଁ। ହଁ। କାଠ କୁଟ ଖଣେ ଆନି କରି ଇଟାକେ ପୁଡ଼ୁ। ତାପରେ ତମେ ଖାଇବ। ଆମେ ବୁତଲକେ ଆରୁ ଟିଫିନକେ ନେଇ କରି ଯିମୁ ଘରକେ। ଘରକେ ଯିମୁ। କାଠ କୁଟା ସାଙ୍ଗେ। ହଏ। ହଏ। ଆରୁ ତମେ ଯେନ୍ଟା କହୁଛ ଯେ ହେଟା ବି ଠିକ୍ କଥା। କଚା ଗଛ ଗୁଚା ନାଇଁ ମାରୁ ରେ ଭାଇ। ହଏ, ହଏ। ଶୁଖା ଶୁଖି କାଠ କୁଟା ନେମୁ। ହଏ। ହଏ। ଗଛ ଗୁଚା ନା କୁଟବା। ହଏ, ହେନ୍ତି ଏଖା କର୍ମା। ହଏ, ହଏ। ଯୋ ତ ପତର ଆନି ଯୋ। ତୁମନକେ ପୁଡ଼େ ପୁଡ଼ା ଦମା। ବାବୁ ମାନେ, ଏନେ ଆସ ରେ। ହେଦେ ରେ, ହେଦେ। ହେଦେ ସେ ପତର। ହଏ, ଇଟା ବି ହେବା ନା ଗା। ଇଟା, ଇଟା। ଇଟା ରେ। ଦେ ତ ବୋତଲ କେ, ଡବଲା ମାରମା। ହଏ। ନେ, ନେ। ଦେଖ, ଏ, ଚାଲ, ଯୋ ତ, କାଠ ଝାଟି ଆନି ଯୋ। ହଏ। ନେ ବାବା, ମୁଇଁ ଡବଲା ମାରମା। ହଁ, ତୁଇ ଡବଲା ମାର ଆରୁ ଫଟାଫଟି କର, ଫଟା କରୁଥା। ଆମେ ଆଉଛୁ। କାଠ ଝାଟି ଆନି। ଭଲ୍ ସେ ଫଟାବୁ। ଆସିବୁ ପିଟି ଦେସି। ଫଟା ରେ, ଫଟା ରେ, ଜଲଦି ଫଟା। ହେଲା। ଢାପି ଦିଅ। ଜୋର ଆନୁଛେଁ। ଢାପ, ଢାପ। ରସି ଆନବ। ହଁ, ଯେ ଏଇଟା ତ ହେଲା। ଏଇଟା ଆନ ତ ରେ, ବାସି ପେଜ୍। ହଁ, ହଁ, ଆନୁଛେଁ। ଆନ। ଖୋଲ ରେ, ଖୋଲି ବି ନାଇଁ ପାରବା। ଲଟକି ଯାଇଛେ ବୋ। ଖୋଲ, ଖୋଲ। ଖାଇଥିଲ କେ କେବେ? ହଁ, ଏଟାକେ ଖ। ନା, ସବୁ ଖାଇବ, ଏଟା। ସବୁ ଖାଇବ, ଖା। ଏ ମୁନ୍ ଆନ ରେ। ଖା। ବଢ଼ିଆ ଲାଗୁଛେ। ହେଥିର୍ ଲାଗି ତ ଆନା ହେଇଥିଲା। ବାଃ, ବଢ଼ିଆ ଲାଗଲା, ବାଃ। ଖା ରେ ବାବୁନି, ଖା। ଖା, ଖା, ଖା। ଖା। ଭଞ୍ଜା ରେ। ହଁ ମାମୁଁ। କେତେ ଦିନର ଭୁକେ ଥିଲେ ଦେଖ ନି। ଆମେ ଘରେ ଥାଇକରି ହନ୍ଦାଲି ହେଇ ବୁଲସୁଁ, ତୁମନେ ଇ ଜଙ୍ଗଲେ ଅଛେ, କାଣା ପାଇବେ? ଦେଖୁଛୁ କି ନି? ହଏ, ହଏ। ସତ୍ କଥା କହିଲୁ। ଖୋଦ୍, ଖୋଦ୍। ସତ୍ କଥା କହିଲୁ। ହଏ। ଖାହା ପୁତା ମାନେ, ଖାହା। ଖା, ଖା। ହଏ। କେନ୍ତା ଲାଗଲା ହୋ ଆଜ୍ଞା? ବନେ ଲାଗୁଛେ। ବନେ ଲାଗଲା ତ। ହଁ, ହଁ। ଧରା, ତମର ଡାବା। ଯେ, କେନ୍ତା ଲାଗଲା? ବନେ ଲାଗଲା ତ? ବାଃ, ବନେ ଲାଗଲା, ଜୀବନ ଧନ୍ୟ ହତେ ଗଲା। ହଏ ତ। କେନ୍ତା ଲାଗଲା ରେ? ବନେ ଲାଗଲା। ବନେ ଲାଗଲା ନେ? ହଉ। ହଁ। ହଉ, ଆମେ ବି ହେନ୍ତା ହେଲେ ଯାଇସୁଁ। ହଁ। ହଏ। ଯାଇସୁଁ ଆମେ। ଯେ କାଠ କୁଟ ଖଣେ ନୁରି ଘାଟି କର, ଆମେ ବି ତ ଘରକେ ଯିବାର ଅଛେ। ଯେ ସିଆଡ଼ ମେଜି ଯୁଗି ଥିବା। କାଚା ଗେଜ୍ ମାନକେ ନା ମାରବାସ୍। ହଁ, ହଁ। ଆରୁ ସୁଖା କାଠ ମାନେ ବେଟ ଦେ ନେବାସ୍। ହଁ, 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 ଠିକ୍ ଅଛେ। ଚାଲ ହେନ୍ତା ହେଲେ। ହଁ। ବନେ କରି ଯିବା। ହଁ, ଚାଲ, ଚାଲ। ହଁ। ଚାଲ, ଚାଲ, ମାମୁଁ। ଚାଲ। ଚାଲ। ଏ ଆମର ଟାଙ୍ଗିଆ ମାନେ ଧର ରେ, ବୁଟା ମାନେ ଧର। ଘରେ ବି ଖୋଜୁଥିବେ। ଏ ବୋ, କାଏଁ ସେ ବୋଲୁଛୁ? ଚାଲ। ଚାଲ। ଭଲଗା ବୋ। ଦେଲୁ ହୋ, ଯାହା ବି ହୋ। ହଏ। ଥିର୍ ପାନ୍ କରି ପିଇଲେ, କେତେ ଦିନର ଭୁକା ସୁସା ଥିଲେ, ଦେଖୁଛୁ କି ନି, ଜଙ୍ଗଲେ ଖାଇବାର ନି, ପିଇବାର ନି, କିଛି ନି। ଆମେ ତ ଛନେକ ନି ଖେଲେ କେନ୍ତା ହେଇଯାଉଛୁ। ହଏ, ହଏ, ସତ୍ କଥା କହିଲୁ। ମାସ ମାସ ବରଷ ବରଷ ହେଲା ଇ ଜଙ୍ଗଲେ ଅଛେ। କାଣା ପାଇବେ, କାଣା ଖାଇବେ? ସତ୍ କଥା କହିଲୁ ଗୋ। ଆର୍ ଦିନେ ଆସିଲେ ଆର୍ ଦିନେ ବି ଫଟେକ ଆନିଦେମା। ହଏ, ହଏ। ହଏ। ଆମେ ନି ଖାଇଲେ ବି ସେମାନକେ ଦେମୁ ଯେ ଆମର ପେଟ୍ ପୁରଲା। ହଏ, ହଏ। ଘରେ ଖୋଜୁଥିବେ ଯୁ। ଚାଲ। ହେ ଲଗର ସୁଖା କାଠ ନେମା, ଯିମା। ନେମା, ନେମା, ଚାଲ, ଚାଲ। ଏକ୍ଚୁଆଲି କସା ଗଛ ନାଇଁ ବି ମାରବାର। ହଏ, ସତ୍ କଥା ବି କହିଥିଲା ଗୋଟେ। ଚାଲ, ଚାଲ, ଚାଲ। ଚାଲ, ଯିମା, ସୁଖା କାଠ ନେମା, ଯିମା, ଚାଲ। ଘରେ ବି ନୁରୁଥିବେ।